ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ହାଇବ୍ରିଡ୍ ବିହନଟେ ଯେନ୍ଟାକି ଆନିକରି ଆସିଛେଁ। ଦର୍ଶକ ବନ୍ଧୁ, ଯଦି ଆପଣମାନେ ବର୍ଷା ଋତୁ ବା ଖରିଫ ସିଜନରେ ବା 2026 ମସିହାରେ ଯଦି ଆପଣମାନେ ଧାନ ଚାଷ କରବାକେ ଚାହୁଁଛନ୍, ସବୁଠାରୁ ଅଧିକ ଆୟ ହେଉଥିବା, ରୋଗ ପୋକ ନାଇଁ ଲାଗୁଥିବା ଓ ଯେନ୍ଟାକି କମ୍ ପାନିରେ ବି ଚାଷ ହେଉଥିବା ଓ ଆପଣମାନେ କେନ୍ତା କରି ସବୁଠାରୁ ଅଧିକ ଲାଭ ହେଉଥିବା ବା ଧାନର ଅଧିକ ଆୟ ହେଉଥିବା, ସେ ଭଳିଆ ଧାନ ଯେନ୍ଟାକି ଦର୍ଶକ ବନ୍ଧୁ ଆପଣମାନଙ୍କର ଲାଗି ଆନିକରି ଆସିଛେଁ। ପହଲା ଦର୍ଶକ ବନ୍ଧୁ, ଆମେ ଯେନ୍ଟାକି କଥା ହେମା ପରେ ଇଟା ଯେନ୍ଟାକି ନୁଜିବୁଡୁ ସିଡ୍ସର NP 7061 ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ସେ ଭିତରେ ଇନ୍ଦ୍ରାଣୀ NP 7061, ତାର ନାଁ ହେଉଛେ ଇନ୍ଦ୍ରାଣୀ ବୋଲିକରି ବି ଆପଣମାନେ ଦୁକାନୀ ମାଧ୍ୟମରୁ ଆପଣମାନେ ବା ଅନଲାଇନ୍ ମାଧ୍ୟମରୁ ବି ଆପଣମାନେ ଅର୍ଡ଼ର କରିକରି ପାଇପାରବେ। ଇ ଧାନଟା ଯେନ୍ଟାକି ଦର୍ଶକ ବନ୍ଧୁ, ଯେନ୍ଟାକି ଖାଲ ଜାଗା, ବାହାଲ ଜାଗା ବା ଯେନ୍ ଜାଗାରେ ଅଧିକ ପାନି ରହୁଥିବା, ସେ ଜାଗାରେ ଆପଣମାନେ ଏଇ ଧାନଟା ଯେନ୍ଟାକି ଚାଷ କରିପାରବେ। ଯେନ୍ ଜାଗାରେ ଆପଣମାନେ ସ୍ୱର୍ଣ୍ଣା ବା 1001, MTU 1001 ଧାନ ଚାଷ କରୁଛନ୍, ସେ ଜାଗାରେ ଆପଣମାନେ ଏଇ ଧାନଟା ଯେନ୍ଟାକି ଚାଷ କରିପାରବେ। ସବୁଠାରୁ ତ ବେଷ୍ଟ ମାଟି ହଉଛେ ଯେନ୍ଟାକି ଦର୍ଶକ ବନ୍ଧୁ ଦୋରସା ମାଟି। ଯଦି ଦୋରସା ମାଟି ଯଦି ଆପଣମାନେ ଚାଷ କରବେ ଏଇ ଧାନଟାକେ ବୋଇଲେ ଏକର ପିଛା ମିନିମମ୍ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଆୟ କରିପାରବେ। ଦର୍ଶକ ବନ୍ଧୁ ଦେଖୁନ୍, ଇ ଧାନ ଯେନ୍ଟାକି ଦର୍ଶକ ବନ୍ଧୁ 10 କେଜିଆ ପକେଟ୍ ରହୁଛେ। ଆପଣମାନେ ଯଦି ଧାନ ରୁଇବାକେ ଚେଷ୍ଟା କରବେ ବୋଇଲେ 10ରୁ 12 କେଜି ପର୍ଯ୍ୟନ୍ତ ଗୁଟେ ଏକର ପ୍ରତି ଆପଣମାନଙ୍କୁ ଦରକାର ପଡ଼ବା। ଯଦି ଆପଣମାନେ ବୁଣବାକେ ଚାହୁଁଛନ୍ ବୋଇଲେ ଏକର ପ୍ରତି ମିନିମମ୍ 20 କିଲୋ। ମାନେ 21ରୁ 25 ଦିନ ଭିତରେ ଧାନକେ ରୁଇ ଦେବେ ବୋଇଲେ ଆପଣଙ୍କର ଧାନ ଗଛ ପିଲ୍ ଗୁଟେ ଗଛ ପ୍ରତି ମିନିମମ୍ 25ରୁ 30ଟା ଲେଖା ପର୍ଯ୍ୟନ୍ତ ଯେନ୍ଟାକି ଆପଣଙ୍କର ପିଲ୍ ଆସବା। ଯଦି ଦର୍ଶକ ବନ୍ଧୁ ଆମେ କେଣ୍ଡାର ହିସାବେ ଯଦି କଥା ହେମା ବୋଇଲେ ଦର୍ଶକ ବନ୍ଧୁ, ଗୁଟେ ଗୁଟେ କେଣ୍ଡାରେ 25ରୁ 27 ସେଏମ୍ ପର୍ଯ୍ୟନ୍ତ ଧାନ ଗଛର କେଣ୍ଡା ଲମ୍ବା ରହେବା ଓ ଗୁଟେ କେଣ୍ଡା ପ୍ରତି 250ରୁ 300ଟା ପର୍ଯ୍ୟନ୍ତ ମଞ୍ଜି ରହେବା। ବହୁତ ବଢ଼ିଆ ଧାନ ଇଆ, ଯେନ୍ଟାକି ମିଡ଼ିୟମ୍ ସାଇଜ୍ ଓ ବହୁତ ମୋଟା ମୋଟା ଧାନ। ଓ ଆପଣମାନେ ଇ ଧାନଟା ହ୍ୱାଇଟ୍ ରଙ୍ଗ ଓ ଆପଣମାନେ ମଣ୍ଡିରେ ବହୁତ ବଢ଼ିଆ ସେ ମଣ୍ଡିରେ ବା ମାର୍କେଟରେ ବିକ୍ରି କରିପାରବେ। ଯଦି ଆମେ ରୋଗ ପୋକ ଯଦି କଥା ହେମା ଦର୍ଶକ ବନ୍ଧୁ, BLB ବା ବ୍ଲାଷ୍ଟ ରୋଗର ଯେନ୍ଟାକି ସ୍ମରଣ ଶକ୍ତି ରହିଛେ, ଆପଣମାନେ ଆପଣଙ୍କର ଧାନକେ ବ୍ଲାଷ୍ଟ ରୋଗ ଯେନ୍ଟାକି ନାଇଁ ଲାଗେ। ସେଥିରେ ଯଦି କଥା ହେମା ବୋଇଲେ ଦର୍ଶକ ବନ୍ଧୁ, ଧାନ ଗଛର ଉଚ୍ଚତା ବା ଡେଙ୍ଗା ବୋଇଲେ ଧାନ ଗଛ ଉଚ୍ଚତା ହଉଛେ 110ରୁ 115 ସେଣ୍ଟିମିଟର ଧାନ ଗଛର ଉଚ୍ଚତା ରହୁଛେ, ଯେନ୍ଟାକି ଆପଣଙ୍କର ଧାନ ଭୁକା ପବନ ବା ବନ୍ୟା ବାତ୍ୟାରେ ଆପଣଙ୍କର ଧାନଟା ଯେନ୍ଟାକି ନାଇଁ ପଡ଼େ କିମ୍ବା ନାଇଁ ବି ଝଡ଼େ। ବହୁତ ବଢ଼ିଆ ଧାନ। ଏଇ ଧାନଟା ଯଦି ଆପଣମାନେ ଚାଷ କରବେ ବୋଇଲେ ମିନିମମ୍ ଆପଣମାନେ 10ରୁ 12 କିଲୋ ଧାନ ଆପଣମାନେ ପକେଇ ପାରବେ। ଓ ଏଇ ଧାନ ଯଦି ଆପଣମାନେ ଚାଷ କରବେ, ଯଦି ଗୁଟେ ବର୍ଷ ଯଦି ଚାଷ କରବେ ବୋଇଲେ ଦର୍ଶକ ବନ୍ଧୁ, ଆପଣମାନେ ଆର ବର୍ଷ ଆପଣମାନେ ଧାନକେ ଭୁଲି ନାଇଁ ପାରନ୍। ସେ ଭଳିଆ ଧାନ ବହୁତ ଚାଷୀ ପସନ୍ଦ କରିଥିବାର ନୁଜିବୁଡୁ ସିଡ୍ସର NP 7061 ବା ଇନ୍ଦ୍ରାଣୀ ନାଁରେ ଆପଣମାନେ ଏଇ ଧାନଟାକେ ପାଇପାରବେ। ଯଦି ଆପଣମାନେ 2026 ଖରିଫ ଋତୁରେ ଆପଣମାନେ ବା ବର୍ଷା ସିଜନରେ କେନ୍ ଧାନ ଚାଷ କରବାକେ ଚାହୁଁଛନ୍, କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର ଦର୍ଶକ ବନ୍ଧୁ।